ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ବିମଲା ଆପଣମାନଙ୍କୁ ବହୁତ ବହୁତ ସାରା ସ୍ୱାଗତ ଜଣାଉଛେଁ ମୋର୍ ଚ୍ୟାନେଲ୍ ଆୟୁଷ ଆୟୁଷୀ ଭ୍ଲଗ୍‌କୁ। ଫାର୍ଷ୍ଟ ପଏଣ୍ଟ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ କି ବହୁତ ବଢ଼ିଆ ଥିବେ, ଭଲରେ ବି ଥାଉନ୍। ଇଟା ହେଉଛେ ଇଭିନିଂ ଟାଇମ୍। ଆଉ ମୁଇଁ ଆସି ଯାଇଛେଁ ଆମର୍ ଖଲାକେ ବୁଲି ଆସ୍ମା ବୋଲି। ଇଟା ହେଉଛେ ଆମର୍ ଖଲା। ସାରୁ ଜଗେଇଛୁଁ ଇଟା। ଇଟା ମାଖନ୍ ଏ, ମାଖନ୍ ଜଗେଇଛୁଁ ଇଟା। ବର୍ଷା ମାସ ସବୁ ଟିକେ ଟିକେ ଜଗେଇଥିଲୁ, ଖାଇସି। ଖଲା ଏଟା ଝୁଲେର୍ ଜଗା ହେଇଛେ। ଇଟା ଆମର୍ ପୁଆଲ୍ ଗୁଡ୍ଡା, ଇନୁ ଛତି ବି ଫୁଟ୍ସି। ଏଭୁସି ଆରମ୍ଭ ହେସି ଯେ ଦଶହରା ତକ୍ ଫୁଟୁଥିସି। ଆଉ ଇଟା ହେଉଛେ ମାଖନ୍। ଦେଖ, ଝୁଲେରେ ଖାଇ ପିଇ କରି ବି ବଢ଼ିଆ ବାହାରସି। ବହୁତ ସୁନ୍ଦର ଦିଶୁଛେ। ଏଠି ଲଟା ବି ହେଇଛେ, ଦେଖୁନ୍ ଇଟା। ଇଟା କାକୁଡ଼ି ଜଗେଇଛନ୍, ବାହାରୁଛେ 2 ଦିନେ 3 ଦିନେ ରନ୍ଧ ଲେଖା। ଦେଖମା ଇଟା। ଇଟା ଆମର୍ ଭେଣ୍ଡି ଏ, ଲଟା ଘିଚି ନେଇଛୁଁ ତ ସଫା ଦିଶୁଛେ। ଇଟା ଜହ୍ନି ଏ, ଦେଖ, ଇଟା ମୁଇଁ ଲଟା ଘିଚୁଛେଁ। ବହୁତ ଲଟା ଥିଲା, ସବୁ ଘିଚି କରି ଇଟା ସଫା କରି ଦେଇଛୁଁ। ଜହ୍ନି ବି ବହୁତ ଫଲସି। ଦେଖୁନ୍, ଇଟା ସବୁ ଜହ୍ନି, ମାଖନ୍ ବି ଜଗା ହେଇଛେ ଇନୁ। ମୂଲା ଶାଗ୍ ବି ଅଛେ ଜହ୍ନି ଭିତରେ, ଭାଜି ଶାଗ୍ ବି ହେଇଛେ। ଆଉ ବି ଇଟା ଦେଖମା, କାକିର୍ ବି ଜଗା ହେଇଛେ। ଇଟା ମୋର୍ ଶାଶୁ ଇଟା ଲଟା ଘିଚୁଛନ୍। ଦେଖୁନ୍, ଇଟା ମୁଇଁ କଙ୍କଡ଼ୋ ତୁଲୁଛେଁ। 2 ଦିନେ 3 ଦିନେ ବାହାରୁଛେ ତ ବେଲେ ସେମାନେ ତାର୍ ଦାଦା ଆସିକି ସକାଲୁ ଇଟା ନେସନ୍, ଆଜ୍ ଆମେ ଆଇଛୁ ତ ତୁଲି କରି ନେମୁ ବୋଲି ଭାବୁଛେଁ। ଫିର୍ ବି ବାହାରି ଯାଉଛେ। ମନା କରୁଛନ୍ ତାର୍ ମାମା, ହେଟା ସକାଲେ ତୁଲିଛନ୍, ନାଇଁ ତୁଲ୍ ବୋଲି। ଫିର୍ ବି ଗୁଡ଼ାଦୁ ବାହାରିଛେ, ଦେଖୁନ୍।